ଯେନ୍ଟା ସୁନ୍ଦର ହିସାବେ ମା ବନେଇବେ। ଆପଣ କେଭୁ ବନାଲେନି? ମୁଇଁ ହେଲା 1900 ସାଲୁ ବନଉଛେଁ। ହଁ। ଯେତେବେଲେ ପୂଜା ଷ୍ଟାର୍ଟ କରାଗଲା, ସେ ଟାଇମରେ ଆମର ଭଗବାନ ବାବୁ ଗୋଟେ ଶୁଭ ଦେଇକିରି ପୂଜାଟା ମୂଲ କଲେ। ତାରପରେ 1977 ସାଲୁ ଆମେ ଛୋଟ ଛୋଟ ଥାଇକିରି ଆମର ଡିଲେ ରଣା ସାଙ୍ଗେ ଆମେ ଆସିଥିଲୁ। ସେ ପିରିୟଡରେ ତାମାନେ ତାଙ୍କର ସାଙ୍ଗେ କାମ ଧନ୍ଦା କରି ଲାଗିଥିଲୁ। ଆଉ ତାର ପରେ ପରେ 2 ନମ୍ବର ବର୍ଷ ଆମେ ତାମାନେ ବନାବାର ଷ୍ଟାର୍ଟ କଲୁ। ଆପଣଙ୍କର ନାଁ କାଣା? ମୋର୍ ନାଁ ହଉଛେ ତ୍ରିଲୋଚନ ଭୋଇ। କେନ୍ ଗାଁ? ବରଗଡ଼। କେତେ ଲୋକ ବନେଇଛେ? ଏଟା ବନବାରଟା ହଉଛେ ତିନି ଜଣ ଆମେ ବନଉଛୁ। ଇଆ କେଭୁ ବନାଲେନି? ଇ ବର୍ଷ 2025 କେଭୁ ବନାଲେନି? 2000 ବର୍ଷରୁ ତାମାନେ 25 ବନାବାରଟା ହଉଛେ ଆମର। ଆଜି ତ ହେଇଗଲା, ଆମର 10 ତାରିଖରୁ ଷ୍ଟାର୍ଟ ହେଇଛି। 10 ତାରିଖ? 10 ତାରିଖରୁ ଷ୍ଟାର୍ଟ କରାଯାଇଛି। ବେଲେ ଦେଖିପାରୁଥିବେ, ବର୍ତ୍ତମାନ ସବୁଆଡ଼େ ଟିକେ ଦେଖାବାର କହିଲେ କେନ୍ତା ହିସାବେ, ଭଲ୍ ହିସାବେ କେନ୍ତା ବନା ହେଇଛେ, ଆପଣମାନଙ୍କୁ ଦେଖାଲା ଜଣା ପଡୁଛେ। ଆପଣ ଇନେ ରହୁଛନ୍ କି ଆନା ଯାନା? ନାଇଁ, ନାଇଁ, ଆମେ ଆନା ଯାନା କରୁଛୁ। ସବୁଦିନ ବରଗଡ଼? ହଁ, ସବୁଦିନ ବରଗଡ଼ରୁ ଆସୁଛୁ। ଇ ଗାଁର କେନ୍ତା ହିସାବ, କେନ୍ତା ସପୋର୍ଟ ରହିଛି? ନାଇଁ, ନାଇଁ, ଗାଁର ପରିବେଶ ଠିକ ଅଛେ, ତାରପରେ ଲୋକଙ୍କର ମତ ଠିକ ଅଛେ, ଆର୍ ତାର ମାନେ କଳାର କ୍ଷେତ୍ରକେ ସେମାନେ ବାଛିକିରି ମତେ ଯାହା ହଉ ବଞ୍ଚେଇକି ରଖିଛନ୍, ଏତ୍କି କହୁଁ, ଜୁହାର ଜୟ ମା ସମଲେଇ, ମୁଇଁ ଖୁସ। ଏଟା ଲାଲ ରଙ୍ଗ, ହେଟା ମାନେ ହଉ। ହଉଥିଲା ତ ଭିଡିଓ, ହେଁ? ଶିଖୁ କେ? ସବୁ ଇନେ ମୁକି ନାଇଁ, ତାର ଗୁଟେ ଗୁଟେ କ୍ଲୋଜଅପ୍ ସଟ୍ ନେଇ ଯାଇ, ଲାଷ୍ଟ ଏଣ୍ଡ କୁ। ଚଲବା, ଇଏ ଚଲବା, କିରି କଲେ। ବିନ୍ଧି ତ ପାଖେ ନେବ, ସେଟା ସୁଟିଂ। ନା, କିଛି ନାଇଁ, ଚଲବା। ଗୁଟେ ଗୁଟେ ପାଞ୍ଚଟା ହେଇଯିବ, ଲାଷ୍ଟ ଏଇଠି ମାରିଦେବ। କାମ କରିନି। ଏ ଭାଇ, ଯାହା ବି ବନାବୁ।